ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଉ ଦେଖୁନ୍, ଆଜି ସକାଳର ନାସ୍ତା ଆଜି ଆମର ହଉଛି ଆଲୁ ଚପ୍। ପ୍ଲାନ୍ କିଛି ଅଲଗା ଥିଲା, କିନ୍ତୁ ପ୍ଲାନ୍ ଟିକେ ସାଙ୍ଗେ ସାଙ୍ଗ ହେଇଗଲା ଚେଞ୍ଜ। ବେଲେ ଲାଇନ୍ ଯିବା ବେଲେ ମୁଇଁ ନି ଜାନି, ବିରି ଚାଉଲ୍ ଦେଇଛେଁ ବତୁରେଇ, କାଁ କର୍ମା? ତ ବିରି ଚାଉଲ୍ ତ ବାଟି ନାଇଁ ପାରଲି ନ, ସାଙ୍ଗେ ସାଙ୍ଗ ଆଲୁ ସିଝେଇ କରି ଦେଖୁନ୍, ଏଟା ଆଲୁ ଚପ୍ ଲାଗି ପୁରା ମସଲା କଷିକରି ମୁଇଁ ବାଟି ବାଟି ବନେଇ ଦେଇଛେଁ। ତାର୍ ସାଙ୍ଗେ ଚାଲୁ ଚଟନି, ମାନେ ଆଉ ତ ଟମାଟୋ ବାଟି ନାଇଁ ହୁଏ, ତ ମୁଇଁ କରିଦେଲି ତେନ୍ତୁଳିର ମିଠା ଚଟନିଟେ ଆଉ ଖଟା ଚଟନିଟେ। ଆଉ ଇଆଡ଼େ ଦେଖୁନ୍, ଆମର ଆଲୁ ଚପ୍ କେନ୍ତା ସୁନ୍ଦରୁ ସୁନ୍ଦରୁ ହେଇଛେ ଯେ, ହେଇଛେ ନା ପୁରା ଦୁକାନର ଲେଖେନ୍। ତ ଆମର୍ ନାସ୍ତା ତ ରେଡି ହେଇଗଲାନ ଫ୍ରେଣ୍ଡସ୍, ଗରମ ଗରମ ଆଲୁ ଚପ୍, ତାର୍ ସାଙ୍ଗେ ଭୁଜା ଆଉ ଚଟନି। ଜୁହାର, ଜୟ ମା ସମଲେଇ। ଆପଣ ସମସ୍ତଙ୍କୁ ହାର୍ଦ୍ଦିକ ହାର୍ଦ୍ଦିକ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ବଲାଙ୍ଗୀର ରୋଜିକି, ଆମର ଗୁଟେ ଫ୍ରେଶ୍ ଭିଡିଓକେ। ଆଜିର ଭିଡିଓଟା ଚାଲୁନ୍ ଇନୁ ସେ ଆରମ୍ଭ କର୍ମା ଫ୍ରେଣ୍ଡସ୍। ଦିନ ଯାକେ ଯେତ୍କି ପାରମି ଆପଣମାନଙ୍କର ସାଙ୍ଗେ ନିଶ୍ଚିତ ଭାବେ ସେୟାର କର୍ମି। ଭିଡିଓ ସାଙ୍ଗେ ଟିକେ ଜୁଡ଼େଇକେ ଥାଉନ୍, ଆଉ ଭିଡିଓ ମାନେ ଯଦି ଭଲ୍ ଲାଗୁଥିବା ଲାଇକ୍ ଟେ କରିଦେବେ ଆଉ ନିଜର ବନ୍ଧୁ ବାନ୍ଧବ ସାଙ୍ଗସାଥିନିକେ ଟିକେ ସେୟାର କରିଦେବେ। ଛୋଟିଆ ରିକ୍ୱେଷ୍ଟଟେ, ଯେନ୍ତା ସବୁଦିନ କରସି, ଯଦି ସବସ୍କ୍ରାଇବ୍ ନାଇଁ କରିଥିବେ ବୋଇଲେ ସବସ୍କ୍ରାଇବ୍ ଟିକେ କରିଦେବେ। ଯେନ୍ମାନେ କରିଛନ୍, ଏତେ ସାରା ଭଲ୍ ପାଇବାର ଦଉଛନ୍, ଏତେ ସାରା ସପୋର୍ଟ କରୁଛନ୍, ସେମାନଙ୍କୁ ତ ବହୁତ ବହୁତ ଧନ୍ୟବାଦ। ଚାଲୁନ୍ କଣ୍ଟିନ୍ୟୁ କର୍ମା ଆଜିର ଭିଡିଓକେ। ସକାଲୁ ସକାଲୁ ଟେନସନ୍, ଟେନସନ୍ ବେଲେ ହେନ୍ତା ନାଇଁ, ଗୁଟେ ସନ୍ ରଖିକିରି ଟେନସନ୍ କେନ୍ତା ବୋଲିଥିବେ, ହେନ୍ତା ନାଇଁ କହେବାର୍। ବାକି ନିକେ ଲାଇନ୍, ମୁଇଁ ଇଆଡ଼େ ମଟର୍ ଲଗେଇଥିଲି, ଆଉ ଇଆଡ଼େ ଆଇଲି, ଭାବଲି କି ଯାସି, ବିରି ଚାଉଲ୍ ତ ବତୁରେଇଛେଁ, ଡୁହନେ ବତୁରେଇ ବଲୁଛେଁ, ଦେଖଲା ବେଲେ ଯେ ଲାଇନ୍ ପଲେଇଛେ। କେନ୍ତା ନାଇଁ ହେବାର୍, କେନ୍ତା ନାଇଁ ହେବାର୍ ବୋଲେ ବାବୁ ବୋଲୁଛେ, ଏ ମା, ମେସେଜ୍ ଆଇଥିଲା ଗୋ ମୋର୍ ଶୁନ୍ ନି, ମେଣ୍ଟେନାନ୍ସ ଲାଗି କାଟବେ ବୋଲି। ଜୁଗଲି ଜୁଗଲି ଏତ୍କି ବେଲେ ତ ବାଜିଗଲାନ ଇ ଭିତରେ 8। ତାର୍ ପରେ ମନେ ପଡ଼ଲା, କାଲି ମୁଇଁ ପୁରା ଆଲୁ ଚପ୍ ବନାମି ବୋଲି ଇତି ପୁରା ପେକ୍ ଆଲୁ ସିଝେଇଥିଲି। ତ କାଁ କର୍ମି ଆଉ, ଯେନ୍ଟା ହେନ୍ତା କର୍ମା। ତ ଆଲୁ ଚପ୍ ଲାଗି ହେଟା ଟିକେ ବ୍ୟବସ୍ଥା କରୁଛେଁ। ଆଉ କାଣା କହେମି, ଆମର୍ ବଲାଙ୍ଗୀରେ ଛୁଚା ଛୁଚା ଖାଲି ମୁହଁ ଫେସ୍କେଇ କରି ମେଘଟା ରଖ୍ଲା। ବାକି ପାଖାପାଖି ବହୁତ୍ ଏରିଆରେ ଶୁଭବାର୍କେ ପଡୁଛେ ଯେ ଶୁଭୁଛେ କହ ତ, କରା ବର୍ଷିଛେ। ଆଉ ଇହାଦେ ଜଷ୍ଟ ମତେ ଆଜ୍ଞା କହୁଥିଲେ, କେନ୍ ଗୁଟେ ବୋଲେ ବଡ଼ଟେ ଗୁଟେ କରା। ଯେ ବାବୁ ହେଟା ଖେଚେଡ଼ି ବୋଲେ, ନାଇଁ ଗୋ, କିଏ ଗୁଟେ ହେଡ଼େଟେ କରା ପଡ଼ବା କେଁ? ଆର୍ ଯେ କିଏ ଗୁଟେ ଛାତ୍ ଉପରୁ ଆଇସ୍ ପୁରା ପକେଇ ଦେଇଥିବା ବୋଲୁଛେ। କିନ୍ତୁ ରିଏଲି କାଲି ବହୁତ ଜାଗାରେ କରା ପଡ଼ିଛେ। ଯାହାର ଘରେ ହେଡ଼େ ହେଡ଼େଟା ପଡ଼ିଥିବା, କେତେ ଦୁଃଖ ଦେଖୁନ୍ ତ। ତ ଚାଲୁନ୍ କଣ୍ଟିନ୍ୟୁ କର୍ମା ଆଜିର କେ ଭିଡିଓରେ ବୁଆ। କାଣା କାଣା ହେସି ଯେ କେନ୍, ବାକି ଆଶା କରୁଛେଁ ଭଲ୍ ଲାଗ୍ବା, ଆପଣମାନଙ୍କର ସପୋର୍ଟ ରହେବା। ଗୁଟେ ଆଡ଼େ ଇଟା ଡାଲି ବସେଇ ଦେଲିନ, ରାହେଡ଼ି ଡାଲି, ଆଉ ଗୁଟେ ଆଡ଼େ ଦେଖୁନ୍ ଇଟା ଉଲି ଟିକେ, ଟମାଟୋ, ଅଦା ଆଉ ରସୁନ୍ ଟିକେ ସବୁ କରିଦେଲିନ। ଇଆଡ଼େ ଦେଖୁନ୍ ଗାଜର ଟିକେ କୁରି ଦେଇଛେଁ ଆଉ ବାଦାମ ଟିକେ ଭାଜିଦେଲି, ଅଧା ଏନେ ରଖିଦେଇଛେଁ ଇଟା, ଆଉ ଅଧା କୁଟି ଦେଇଛେଁ, ଏଥିରେ ଆଳୁରେ ପକେଇ ଦେଇଛେଁ। ତ ଆଳୁ ଟିକେ କଷିକିନା ଲୁଣ ଅଲରେଡ଼ି ଏଥି ପକେଇଛେଁ, ଟମାଟୋରେ ବି ଏଥିରେ। ଏଟାକେ ପହେଲା କଷିଦେମା। ଆଉ ଆଲୁ ଚପ୍‌ର ସଜ ବନାମା, ମସଲା ଗୁଣ୍ଡ ଗୁଣ୍ଡ ସବୁ ଏଥିରେ ଦେଇଦେଲିନ। ତ ସକାଲୁ ସକାଲୁ ଆଜି ଆମର୍ ନାସ୍ତା ହେବା ଗରମ ଗରମ ଆଲୁ ଚପ୍, ତାର୍ ସାଙ୍ଗେ ମୁଢ଼ି କହୁନ୍ କି ଭୁଜା କହୁନ୍। ଆରେ କସ୍ତୁରୀ ମେଥି ଟିକେ ପକାମା। ତ କସ୍ତୁରୀ ମେଥି ଟିକେ ମୁଇଁ ଏଡ୍ କରିଦେଲି। ଆଳୁ କଷା ଆମର ରେଡି ହେଇଗଲା, ବେସନ ଗୁଲମା ଆଉ ଟପାଟପ ଟପାଟପ ଆଲୁ ଚପ୍ ଛାନମା। ଲାଇନ୍ ନାଇଁ ନ, କାଁ କର୍ମା? ସାଙ୍ଗେ ସାଙ୍ଗେ ଆଲୁ ଚପ୍ ରନ୍ଧା ହେଇଗଲା। ଚଟନି ବି ଚାଲୁ, ମାନେ ଟମାଟୋ ଚଟନି ନାଇଁ ବନାବାର୍, ଆଉ ଖଟା ଚଟନି, ମିଠା ଚଟନି, ତେନ୍ତୁଳିର, ହେଟା ବି ବନେଇଦେଲି। ସବୁଆଡ଼େ ଏଇଟା ବେହେରେଇ ଦେଲି ରଖିଛେ, ମତେ କେତେବେଳେ ସାରମି ଯେ ଚିନ୍ତା ଲାଗଲାନ। ଆଲୁ ତ ମସ୍ତ ହେଇଛେ। ପହେଲା ଗୋଲ ଗୋଲ କରି ଥୁଇଦେମି, ତାରପରେ ଆଲୁ ଚପ୍ ଛାନମି। ତ ଦେଖୁନ୍, ଇଆଡ଼େ ଚାଲଲାନ ଆମର୍ ଆଲୁ ଚପ୍ ଛାନା। ତ ଆଲୁ ଚପ୍ କେନ୍ତା ହେଇଛେ ତ ଦେଖୁନ୍। ପହେଲା ସବୁକେ ଗଢ଼ି ଦେଲି କହ ତ, ଆଉ ତାରପରେ ଛାନମି କହେଲି। ମୋର୍ ପିଠା ପାତିଆ ନିକେ ପାଣି ଟିକେ ଲାଗିଯାଇଛେ ଯେ ଚଡ଼ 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 କରୁଛେ। ଆଲୁ ଚପ୍ କେନ୍ତା ସୁନ୍ଦର ହେଇଛେ। ତାର୍ ସାଙ୍ଗେ ଚଟନି ବି ଏକ ନମ୍ବର ଲାଗ୍ବା ବୋଲି ଭାବୁଛେଁ। ଇଟା ମିଠା ଚଟନି, ଇଟା ଖଟା ଚଟନି। କାଁ କର୍ମା କହ, ଲାଇନ୍ ତ ନାଇଁନ। ଦେଖୁନ୍, ଆମର୍ ଆଲୁ ଚପ୍ ତ ରେଡି ହେଇଗଲା। କେନ୍ତା ସୁନ୍ଦର ହେଇଛେ ଆମର୍ ଆଲୁ ଚପ୍ ଖାଲି ଦେଖୁନ୍। ବାପାଙ୍କୁ ଖାଇବାକେ ଦେଇଦେଲି, ହୋତାଇଙ୍କୁ ବି ଦେଇଦେଲି। ବାସ୍, ଇ ଦୁଇ ଭାଇ ବହେନ୍କେ ଯାଏସିଁ ଦେମି, ତାରପରେ ଆମର୍ ଦୁଇ ବହେନ୍ର ପାଲି। ଦୁଇ ଭାଇ ବହେନ୍ ଦେଖୁନ୍ କେଞ୍ଚୁଛନ୍ ଇଟା ଆମର୍ ଆଲୁ ଚପ୍। ବନ୍ଦ କରିଦେ ଏଟା ତୋର୍। ହେ ଭଗବାନ। ହେଇଗଲାନ 12:30। ଆଉ ମୁଁ ରନ୍ଧା ବଢ଼ା ବେଲେ ମୁଇଁ କାଁ କରିଛେଁ କହୁଛେଁ, ଭାତ ଆଉ ଡାଲି କଲି, ଆଉ କରିଛେଁ ଚଣା, ଦେଶୀ ଚଣା ଆଳୁ କରି ଶୁଖା କରି ଭାଜିଲି, ଟମାଟୋ ଟିକେ ଭାଜିଛେଁ। ଆଉ ନିକେଁ ବବଲି ଆଉ ନାନୀ କରିକି ଯାଇଛନ୍। କାଲି ଏନେ ଯାଇଥିଲୁ କେଁ ବୁଲି, ତ ଏନ୍କେ ଯାଇଛନ୍ ହେଟା। ସେମାନେ କହିଥିଲେ, ଆମକୁ ବି କହିଥିଲେ ଆକ୍ଚୁଆଲି, ବାକି ମୁଇଁ ନାଇଁ ଯାଇପାରେ ବୋଲିକରି କହିଲି, ଅଲଗା ଦିନ କେବେ ଗୁଟେ ଯିମି ନ କହିଲି। ତ ସେମାନେ ମା ଝିଅ ସେନୁ ଖାଇବେ ବେଲେ ଆଇଛନ୍ ଯେହେତୁ, ସତ୍ କଥା, ସେନୁ ବି ବେଲଟେ ନାଇଁ ହେଲେ ଭଲ୍ ନାଇଁ ଲାଗେ। ତ ମୁଇଁ ଯେ ଡାଲି ରାନ୍ଧି ରୁନ୍ଧା ସାରିଥିଲିନ, ଚଣା ସିଝେଇଥିଲିନ ବେଲେ ସେମାନେ କହିଲେ, ତାପରେ ସେ ବାବୁ ନେଇ ଆଇଲେ ବେଲେ ସେମାନେ ମା ଝିଅ ସେନ୍କେ ଗଲେ। ଆଉ ମୁଇଁ ଯେ ଆଜି ଫେର୍ ଆମର୍ ସେ ଯେନ୍ ଆଉ ଗୁଟେ ଯେନ୍ ସାଙ୍ଗଟେ ଏବେ ଯେନ୍ କହୁଥିଲି ଯେନ୍ ଆମର୍ ପଡ଼ାରେ ଯେନ୍ ଖରାପ୍ ହେଇଯାଇଛନ୍, ତ ତାଙ୍କର୍ ଆଜି କାର୍ଯ୍ୟ ଘର୍, ତ ସେନ୍କେ ଫେର୍ ବାଧ୍ୟ ଯିବାର୍କେ ପଡ଼ଲା। ବାକି ହଠାତ୍ ନିକେଁ ଆଉ ଗୁଟେ ପୁରା ହେନ୍ତା ଦୁଃଖଦ ଖବର୍, ପୁରା ଯେନ୍ତା ଶୁଣଲାକେ ପୁରା ଛାତି ଥରି ଯାଉଛି, ଏନ୍ତା ଜିନିଷ୍ ମାନେ ଶୁନବେ ବେଲେ। ଆମେ ଏମାନଙ୍କର 83 ବ୍ୟାଚ୍ର ଆଉ ଜଣେ ସାଙ୍ଗ, ଆଉ ଆମର୍ ବଲାଙ୍ଗୀର ଚେୟାରମ୍ୟାନ୍ ଥିଲେ ପ୍ରଦୀପ ସାହୁ, ତାଙ୍କର୍ ଭାଇ ପ୍ରମୋଦ ସାହୁ, ତାଙ୍କର୍ ମାନେ ଆଜି ପରଲୋକ ହେଇଯାଇଛେ ବେଲେ ନିକେଁ ସେଟା ମାନେ ଓମ୍ ଶାନ୍ତି, ଓମ୍ ଶାନ୍ତି ଦେଖୁଛନ୍ କି ହଠାତ୍ ମାନେ ଭାବଲେ କି 83 ବ୍ୟାଚ୍ର ଯେନ୍ ଗ୍ରୁପ୍ଟେ କରିଛନ୍, ସେନୁ ଦେଖିଲେ ଓମ୍ ଶାନ୍ତି, ଓମ୍ ଶାନ୍ତି ବାହାରୁଛେ ବେଲେ ଭାବଲେ କି ଯୁଗଲଟା ଲେଖିଛନ୍ ବୋଲେ କିଏ କିଏ ଯାଉଛନ୍ କାଣା ବୋଲିକି ସେ ଟିକେ ଗ୍ରୁପ୍କେ ଯାଇକରି ଦେଖୁଥିଲି ଚାଟ୍। ଓମ୍ ଶାନ୍ତି, ଓମ୍ ଶାନ୍ତି ଲେଖା ହେଇଛେ, ଏତ୍କି ବି ହେଦିନ ତ କରିଥିଲେ ଗା ବୋଇଲି। ଉପରକେ ଗଲେ ବେଲେ ଫଟୋ ଅଛେ, ମତେ ଆଜ୍ଞା ସେ ଭିତରୁ ଥାଇକି ରଡୁଛନ୍, ରୋଜି କେନ୍ ଆସ ତ, ଆସ ତ, ଦେଖ ଇଏ ବି ଖରାପ ହେଇଗଲେ, ତାଙ୍କର ଫଟୋ ଅଛେ। ମାନେ ପୁରା ସକିଂ ନ୍ୟୁଜ୍ ଯେନ୍ଟା କହେସନ୍। ତାଙ୍କୁ ଦେଖିଲେ ବେଲେ ନା ସବୁବେଲେ ମାନେ ବହୁତ ସ୍ମାର୍ଟ ଆଉ ସବୁବେଲେ ଟେନସନ୍ ହେଇକରି ଥିସନ୍। ମାନେ ଏନ୍ତା ବ୍ୟକ୍ତି, ହେ ଭଗବାନ, ମାନେ କେତେବେଲେ କାଣା ହଉଛେ ଲୋକଙ୍କର କିଛି ଜଣା ନାଇଁ ପଡ଼ବାର୍ ଫ୍ରେଣ୍ଡସ୍। ମାନେ ଏନ୍ତା ଦୁଃଖଦ ଖବର ମାନେ ପଲେଇ ଆଉଛେ, ଛାତି ଥରା ମାନେ ଏନ୍ତା ନ୍ୟୁଜ୍ ମାନେ। ଆଉ ଭଗବାନ ତାଙ୍କର ଆତ୍ମାକେ ସଦ୍ଗତି ଦଉ, ତାଙ୍କର ପରିବାରକେ କେନ୍ତିକି ଧୈର୍ଯ୍ୟ ଦଉ ଭଗବାନ। ଏନ୍ତା ଜିନିଷ୍ ମାନେ ଶୁନଲେ ଇ ଲୋକର୍ ଗୋଡ଼ ହାତ ଥରି ଯାଉଛେ। ତ ମୋର୍ ରନ୍ଧା ବଢ଼ା ଏନ୍ତା, ଆଉ ଦିନଟା ବି ଏନ୍ତା ଫ୍ରେଣ୍ଡସ୍, କାଁ କର୍ମା। ବବଲିର୍ ମା ଥିଲେ ଯେ ମତେ ସେଟା ସେଟା ତାଙ୍କର୍ ସାଙ୍ଗେ ହେଲୁ ହେଲୁ। ତାପରେ ସେ ଦି ମା ଝି ପଲେଇ ଗଲେ କି ବସିକରି ଇଟା ଆସ, ଭାଜୁର କୁଟୁର, ଭାଜୁର କୁଟୁର ହଉଛନ୍। ତ ଇଟା ରନ୍ଧା ବଢ଼ା ସରଲାନ, ଅଜା ନାଥିଲେ ରାନ୍ଧି ଦେଇଛେ। ଆଉ ଆମର୍ ଯୁଗଲର କାର୍ଯ୍ୟଘରଟା ଏନୁ ପାଖେ ଯେନ୍ ଶବରୀ ମନ୍ଦିର ଠାନେ ହେନୁ ହଉଛେ। ଟମାଟୋ ଆର୍ ଆମ ଟମାଟୋ ଭାଜିଲେ ଟିକେ ଧୂଆଁ ହେସି। ତ ସେନ୍କେ ଯିବାର୍କେ ପଡ଼ବା, ତ ଅଜା ନାଥିଲେ ଇଟା ରାନ୍ଧି ରୁନ୍ଧା ଦେଲି। ଭାତ ଦେଇଛେ, ବାବୁ ଭାତ ନାଇଁ ଖାଏ ବୋଲୁଛେ, ପଖାଳ ଖାଇବା ପରେ। ଏଟା ଟମାଟୋ ଭାଜି ଦିଅ, ସେ ଆଲୁ ଭାଜି ଦିଅ କହୁଛେ ବେଲେ ନିକେଁ ସିଝା ଆଲୁକେ ଟିକେ ହେଟା ମୁଇଁ ଖଣ ଖଣ କରିଦେମି, ତାୱାରେ ଦେଇଦେମି, ଚିପ୍ସ ପାଉଡ଼ର ଟିକେ ଦେଇଦେମି। ଚାଲ, ଜଲ୍ଦି ଏଇଟା କରିଦେବି। ଗୁଡ଼ା କରୁଛେଁ, ବାକି ମୋର୍ ମନ୍ଟା ସତ୍ କଥା ନାଇଁନ। ଆଉ ଏଇଟା ଦେଖୁନ୍, କେନ୍ତା କେନ୍ତା ଲାଗିଯାଉଛେ, ସେଟା ଲାଗୁଛେ କହ ତ। ଏଟା ଚନା ଆଲୁ ଟିକେ ଭାଜି ଦେଇଛେଁ। ଆଉ ଡାଲି ନିକେଁ କଷି କରିଥିଲି, ବାକି ଏଟା ଉଠେଇଦେଲି। ଡାଲି ଟିକେ ଫୁଟେଇ ଦେଇଛେଁ ସୁରସୁ। ଆଉ ଏଟାକେ ଯାଉଛେଁ ପିସ୍ ପିସ୍ କରି କାଟିଦେମି, ଆଉ ଏଟା ଭାଜିଦେମି ତାୱାରେ ଟମାଟୋ ସହିତ। ଆଲୁକେ ବି ଏକା ସାଙ୍ଗେ ହେଥିରେ ଦେଇଦେଲି, କାଟିଦେଲି ଟିକେ, ସିଝାଲା ଆଲୁ ଏ କିନି। ଆଉ ଟିକେ ଫ୍ରିଜରେ ରଖା ହେଇଥିଲା କାଲି ବେଲେ, ଯେନ୍ତା କଲେ ହେଲେ ଆଲୁ ଟିକେ ଟାଣ୍ ଟାଣ୍ ଥିସି, ତ ମସ୍ତ କାଟି ବି ହେଇଗଲା। ଆଉ ସେଠି ଚିପ୍ସ ପାଉଡ଼ର ଟିକେ ଛାଏଁ ଛାଏଁ ବୁଲେଇ ଦେଲି, ଆଉ ଏଥିରେ ବସେଇ ଦେଇଛେ। ତ ବାପାଙ୍କୁ ଖାଇବାର୍କେ ଦେଇଦେଲି। ଆଉ ଦେଖୁନ୍, ବାବୁ ବି ବଏଲା, ହେନ୍କେ ନାଇଁ ଯା, ତୁମେ ଦୁଇ ଲୋକ ଯାଅ, ନାଇଁ ଗଲେ ନାଇଁ ଚଲେ, ବାଧ୍ୟ ହେଇକରି ଯିବାର୍କେ ପଡ଼ବା ଆମକେ। ତ ବାବୁଲେ ଦେଖୁନ୍, ଇଟା ପଖାଳ ସହିତ କରିଦେଲିନ, ଡାଲି ଟିକେ ବି ଦେଇଛେଁ, ଟିକେ ଡାଲି ଖାଏସି ସେ ପଖାଳରେ, ଯେନ୍ ଡାଲି ହଉ। ଆଉ ଫେର୍ ପାଗ କଲା ବେଲେ ନା ଟିକେ ଚିଟକିସି ସେ, ଡାଲି ଟିକେ ଦେଇକିନା ଟମାଟୋ ଚିଟକିଲେ ତାକେ ଭଲ୍ ଲାଗ୍ସି। ମୁଇଁ ବି ତ ଏନ୍ତା କରସି ଆଉ। ତ ଇଟା ତାର୍ ଲାଗି ପାଗ। ଇଆଡ଼େ ଆଳୁ ଭଜା, ଚଣା ଆଳୁ ଭଜା ଆଉ କାକୁଡ଼ି ଉଲି। 1:30 ଉପରେ ହେଇଗଲାନ, ଦେଖୁନ୍, ଘରୁ ନାଇଁ ବାହାରବାର୍ ଲାଗି। ଆଉ ଇମାନକେ ଯେନ୍ତା ଅଜାନ ଟିକେ ଖାଇବାକେ ଦେଲି ହୁତା କେଁ ବେଲେ, ହେନ୍ତି ମତେ ଭୁଜି ବେଲେ କେନ୍ତା ଲାଗୁଛେ, ଆଉ ଦିଅ, ମତେ ବି ଘରେ ଖାଇଦେମି ବେଲେ ମୁଇଁ ରାନ୍ଧଲି ବାଢ଼ଲି। ତାପରେ ଇଏ ବି ଭାତ ଡାଲି ଆଉ ଚଣା ତରକାରୀ ଦେଇଦେଲି, ଖାଇଦେଲେ। ଖାଇ ଖୁଆ କରି ଏଇଟା ଯାଇକରି ଏଇଟା ହେଲା, ଟିକେ ଯାଇକରି ପଲେଇ ଆସ୍ମା। ଖରା ଯେ ଆଜି ଫେର୍ ବହୁତଟେ ହେଲାନ ବୁଆ। 2 ଦିନ କେଡ଼େ ସୁନ୍ଦର ପାଗ ବଢ଼ିଆ କରିଥିଲା, ମୁଁ ଫେସକିଥିଲା ମେଘ ବୋଲିଥିଲି, ଆଜି କିନ୍ତୁ ଫେର୍ ଖରା। ଖରାରେ ଏତ୍କି ବେଲେ କେନ୍କି ଗୋଟେ ବାହାରିକି ଯା ବେଲେ ଅବସ୍ଥା ଢିଲା। ତୁମେ ଉଣ୍ଡିବ ବେଲେ ବାପା ଯୋ ଉଣ୍ଡିଥିବ ଯୋ, ମୁଇଁ ଏଟା ରଜେଇ ଦଉଛେଁ, ଉଣ୍ଡିଥ। ଆମେ ସାଙ୍ଗେ ସାଙ୍ଗେ ଯାଇକରି ପଲେଇ ଆଇଲୁ। ବସ୍ ଲକ୍ଷ୍ମୀ ତ ଆମେ କାଲକା ହାରି ଜିତି କେତେ ଖେଲୁଛୁଁ। ଭେଟି ତ ଚାଲ, ହଁ ଚାଲ ଲୁଡୁ ଖେଲମା ନୁଆ ଚିନି। ତ ଇଟା ବବଲି ଘରେ ଫାଇନାଲି ବାହାରି ପଡ଼ଲି, ମନା କଲା କି ବିନା ମାରଲି। ଆର୍ ଦିନଟେ ରହିଥିତା ବେଲେ ମୋର୍ ମନ୍ ଟିକେ ହେଲା ଶାନ୍ତି ଲାଗିଥିତା। ଆଉ ଚାଲ, ନେକ୍ସଟ ଫେର୍ ଆସ୍ବ ହେଲା। ବାଏ ବାଏ, ଦାଦାକେ ସମସ୍ତଙ୍କୁ ଏମାନଙ୍କୁ କହିଦେବ। ରିଙ୍କିକେ ବି କହିଦେବ ଲୋ ନାନୀ, ଏ ନାନୀ, ରିଙ୍କି ଘରକୁ ବି କହିଦେବ। ରିଙ୍କି ଶୁଣଲେ ନା ମୁଇଁ ଏଦେ କହିଲି ନା ଯେ। ହେନୁ ଆସିଲି କି ମାନେ ଆମର ନାନୀ ଘରେ ଆସିକରି ବସିଥିଲି, ବାଦଲ ଘର ସାଙ୍ଗେ ଯାଇଥିଲି କିନି, ଆସିକରି ବସିଥିଲି, ବାହାରିକରି ବଲନ୍ତ। ଆଉ ଜଷ୍ଟ ଯେନ୍ ଛାଡ଼ିଦେଲି କି ମତେ ଭଲ୍ ନାଇଁ ଲାଗଲା। ଏ ଦିନଟେ ରହିଥିତେ ବେଲେ ସେ ମନ୍ ଭଲ୍ ଲାଗିଥିତା। ମାନେ କେନ୍ତା ହେଇକରି ଥିଲୁ ଆମେ ଯେ ଭାବି ଦେଖୁନ୍, ପିଠିରେ ଭାଇ ବହେନ୍ ଲେଖେନ୍ ଥିଲୁ। ତ ପଲେଇ ଗଲେ ବହୁତ ଖରାପ ଲାଗୁଛେ। ବାକି ସମସ୍ତଙ୍କର ଘରର ପରିସ୍ଥିତି ସମାନ ନାଇଁ ଥାଏ କି ନାଇଁ। ଚାଲୁନ୍, ଆଜି ଆହାଛିନି ଇଟା ଜଷ୍ଟ ଟିକେ ବାଦଲିଆ ବାଦଲିଆ କଲାନ, ଘରେ ଟିକେ ରେଷ୍ଟ ନେମା ବେଲେ ଭଲ୍ ଲାଗ୍ବା। ଯେ ଘରକେ ଯିମା। ବାବୁ ହେଟା, ବାବୁ ନେଇ ଛାଡ଼ିଛେ, ଆଉ ସେ ଆମର ସେ ଆଉ ଗୁଟେ ଭଞ୍ଜା ଯେନ୍, ଯାର୍ ଘରକେ ଯାଇଥିଲେ, ବାଦଲ ଭଞ୍ଜା, ଦୁଇ ଲୋକ ନେଇ ଛାଡ଼ିଛନ୍। ଏଟା ରେଲୱେ ଷ୍ଟେସନ୍କେ ଯିବେ କି ବସ୍ ଷ୍ଟେସନ୍କେ ଯିବେ ଯେ କିଏ ଜାନିଛେ, ଆଇଲେ ଯେ କିଛି ଜଣା ପଡ଼ବା। ଆସିଲୁ ନା ଟିକେ ପେଟ୍ରୋଲ ଟାଙ୍କି ତ, କାଏଁ ଲାଗି ଟିକେ ବୁଲି ବୁଲା କରି ଯିମା ବୋଲି ସରୋଜ ଘର ଆଡ଼େ ଏଇଟା ବାହାରିଛୁ। ବାକି ପେଟ୍ରୋଲ ଟାଙ୍କିରେ ଆଜି ଭିଡ଼, ଭିଡ଼ ନାଇଁ କହୁନ, ପ୍ରବଳ ଭିଡ଼, ଲାଇନ୍ ଉପରେ ଲାଇନ୍ ସବୁଆଡ଼େ। କେଜାଣି କାଣା ହେଲା ଯେ ପୁରା ଲମ୍ବା ଲମ୍ବା ଲାଇନ୍, ସେଟା ବି ଚାରଟା କି ପାଞ୍ଚଟା ଲାଇନ୍। ହେଇଗଲାନ ରାତିର 9:15। ଆମେ ଟିକେ ଗଲୁ ହେଟା ସନ୍ଧ୍ୟାରେ ସରୋଜ ଘର ଆଡ଼େ ବୁଲି ବୁଲା, ଆଉ ସରୋଜ ଘରୁ ପଲେଇ ଆସିଲି। ତାରପରେ ଫେର୍ ରାତିର ବ୍ୟବସ୍ଥା। ତ ଇହାଦେ ଇଟା ବାପାଙ୍କର ଲାଗି ବସେଇଛେଁ ଚକୁଳି, ଆଉ ସିଆଡ଼େ ତରକାରୀ ବି ରେଡ଼ି କରିଦେଲି। ତ ଏବେ ମୁଇଁ ଦେଖୁନ୍ ଚଣା ଆଲୁ ଇଟା ତରକାରୀ, ଯେନ୍ଟା କି ଚଣା ମୁଇଁ ସିଝେଇକି ରଖିଥିଲି ଲୁଣ ହଳଦୀ ଦେଇକିରି, ତ ସାଙ୍ଗେ ସାଙ୍ଗେ ଝଟପଟ ଟିକେ ତରକାରୀ ରେଡ଼ି କରିଦେଲି। ଆଉ ଇଆଡ଼େ ଇଟା ବସେଇ ଦେଇଛେଁ ବାପାଙ୍କର ଲାଗି ଚକୁଳି, ହେଲା, ଚକୁଳି କରିଦେଇଛେଁ। ଆଉ କାଣା କରିଛେଁ ଦେଖୁନ୍, ପଲଉ ଟିକେ ଥିଲା, ମୁଇଁ ତ ଆଜି ଇଆଡ଼େ ଗଲି, ତ ଇଟା କେହି ନାଇଁ ଖାଇ, ମୁଇଁ ସେମାନଙ୍କୁ ଗରମ ଗରମ ଭାତ ପରସି ଦେଇଥିଲି, ତ ଯେହେତୁ ରହିଯାଇଥିଲା, ମୁଇଁ ଇଟା ଜାଲିରେ ଟିକେ ଝାଞ୍ଜି ଦେଉଛେଁ। ଆଉ ଇଟା ବି ଖାଇଦେମା ଟିକେ, କାଁ କରି ବଳି ପଡ଼ୁଛେ।